Friends, good evening. ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର ବହୁତ ସାରା ଭଲ ପାଇବାର ଆଉ ସ୍ନେହ। ତ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ। ଆଶା କରୁଛେ ମା ସମଲେଇଙ୍କ କୃପାରୁ ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ମୋର ଫ୍ରେଶ୍ ଫ୍ରେଶ୍ ଭିଡ଼ିଓକେ। ତ ଚାଲୁନ୍ ସାଙ୍ଗମାନେ, ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଆଉ ଇହାଦେ ଟାଇମ୍ ହେଇଗଲାନ, 5 ବାଜଲାନ। ତ ରନ୍ଧାବଢ଼ା ଷ୍ଟାର୍ଟ ନୁହେଁ ହୁଏ, ମୁଇଁ ସବୁ ମୋର୍ ସାରି କରି ମୁଇଁ ଇଟା ଗୁପଚୁପ୍‌ର ଭିଡ଼ିଓ ତ ମୁଇଁ ଛାଡ଼ିଥିନି ଦିନେ, ତ ଗୁପଚୁପ୍‌କେ ଛାନ୍ମି ଯାଉଛେଁ। ଆଉ ତାର୍ ଆଲୁ ଆଉ ଖଟା ପାଏନ୍‌ଟା ନାଇଁ ଦେଖେଇଥାଇ, ତ ଆଜିକା ମୁଇଁ ସେଟା ଦେଖାମି। ତ ଚାଲୁନ୍ ଫେର୍ ଭିଡ଼ିଓ ଷ୍ଟାର୍ଟ କର୍ମା। ଆଉ ଦେଖୁଥାଉନ୍, ଚ୍ୟାନେଲ୍‌କେ ସମସ୍ତେ ଟିକେ ଟିକେ ଲାଇକ୍ କରବେ, ଆଉ ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ। ଜଲ୍ଦି ଜଲ୍ଦି ମୋର୍ ସାଙ୍ଗେ ଯୁଡ଼ି ହେଇଥିବେ, ମୋର୍ ସାଙ୍ଗ ହେଇକିରି ଥିବେ। ତ ବହୁତେ ତ ସାଙ୍ଗ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ମୁଇଁ ପାଇଲିନ। ତ ଯେନ୍‌ମାନେ ନୂଆ ଦେଖୁଛନ୍, ଫେର୍ ହେନ୍ତା ସାଙ୍ଗଟେ ହେଇକିରି ଯୁଡ଼ି ହେଇକିରି ରହେବେ। ଗୁପଚୁପ୍ ତ ଛାନିକିରି ରଖିଦେଇଛେଁ। ତାପରେ ଆଲୁର ପାକ୍ ବନାମା। ତ ଇଟା ମୁଇଁ ପିଆଜ୍ କାଟିକିରି ଥୋଇ ଦେଇଛେଁ ଦେଖୁନ୍, ଆଉ ଆଲୁ ସିଝେଇକରି ତାର୍ ଛାଲିକେ ଅଲଗେଇ ଦେଇଛେଁ, ଆଉ ସେଥିରେ ମୁଇଁ ରଖିଦଉଛେଁ। ସବୁକେ କିନି ଗୁଟେ ଜାଗାରେ ରଖିଦେଇଛେଁ। ସବୁ ଜାଗାରେ ରଖିକିରି ଭିଡ଼ିଓ ବନାଲେ କିନି ଭଲ୍ ହେସି, ଆର୍ ସେଟା ଆନୁଥିବ, ସେଟା ଆନୁଥିବ, ଲଙ୍ଗ୍ ହେଇଯାଏସି। ତ ଦେଖୁନ୍, ଇଟା ମୁଇଁ ଜିରା ଗୁଣ୍ଡ ଦେଇ ଦେଇଛେଁ, ମସଲା ଗୁଣ୍ଡ ଯେନ୍ ବୋଲସନ୍, ତାପରେ ମିର୍ଚା ଦେଇ ଦେଇଛେଁ। ଆଉ ଯେ ଯଦି ଅଧିକ୍ ମିର୍ଚା ଖାଏବା ବଏଲେ, କଞ୍ଚା ମିର୍ଚା କାଟିକିରି ବି ଦେଇପାରବେ। ଆଉ ତାପରେ ମୁଇଁ ସ୍ୱାଦ ଅନୁସାରେ ନୁନ୍ ସେଥିରେ ଦେଇ ଦଉଛେଁ। ଆଉ ଏଇଟା ଦେଖୁନ୍, ଚନା, ମଟର୍ ଚନାକେ ସିଝେଇ ରଖିଥିନି। ତାପରେ ଗୁଟେ ଗୁଟେ ପଡ଼ିଥିଲେ କିନି ଭଲ୍ ଲାଗ୍ସି। ତ ଦେଖୁନ୍, ଚିଟକି ଦେଇକିରି ତାହାକେ ମୁଇଁ ରଖିଦେଇଛେଁ। ଆଉ ଚିଟକିବାରଟା ନାଇଁ ଦେଖେଇ, ଚିଟକିବାରଟା ଟିକେ ଅସ୍କର୍ ଲାଗ୍ସି କିନି, ତ ନାଇଁ ଦେଖେଇନ ମୁଇଁ। ତ ତାପରେ ଦେଖୁନ୍, ଚାଲ ଖଟା ପାନିକେ କର୍ମା। ଆଉ ଏଇଟା ମୁଇଁ ତେତେଲ୍‌କେ ବତୁରେଇକି ରଖିଦେଇଥିନି। ତାପରେ ଇତାକେ ଅଲଗେଇ ଦଉଛେଁ ଆଉ ଛାନିକିରି ରଖିଦେମି। କାଁ କରି ବଏଲେ ମନ କିନି ଜୁନ୍ହା ତେତେଲ୍ ଥିଲା, ତ ହେଥିର୍ଲାଗି ଟିକେ ବେଶୀ କଲା ଦିଶି ଯାଉଛେ। ଗଲା ବର୍ଷଟା ମୁଇଁ ନାଇଁ ପାଗିନ, ସୋଜ୍ ଖାଲି ହେନ୍ତି ରଖା ହେଇଥିଲା। ତ ଜୁନ୍ହା ତେତେଲ୍ ଟିକେ କଲା ହେଇଯାଏସି, ନୂଆଟା ପୁରା ଲାଲିହା ଦିଶୁଥିସି କିନି, ବାକି ଟେଷ୍ଟ ବହୁତ ବଢ଼ିଆ ଲାଗୁଥିଲା। ବାକି ଜୁନ୍ହା ତେତେଲ୍ କଲା ହେବା, କଲର୍‌ଟା ଟିକେ ଅଲଗା ହେବା। ନାଇଁ ବନେ କାଁ ବୋଲୁଥିଲି, ବାକି ନୂଆ ତେତେଲ୍ ସବୁ ସରି ଯାଇଥିଲା। ଏଟା ପାଗମି ପାଗମି ବୋଲୁଛେଁ, କେଭେ ପାଗି ନାଇଁ ହେବା, ପାଗଲେ ପୁରା ଲାଲ୍ ହେଇଯିବା ଏଟାକେ। ତ ତାପରେ ଏଥିରେ ଦେଖୁନ୍, ମିର୍ଚା ଗୁଣ୍ଡ ଆଉ ହେନ୍ତା ଯାଣା ଯାଣା ଦେଇଥିନି, ଦେଇ ଦଉଛେଁ। ଜିରା ଗୁଣ୍ଡ ଟିକେ ଦେଲେ ବି ଭଲ୍ ହେସି, ମସଲା ଗୁଣ୍ଡ, ମିର୍ଚା ଗୁଣ୍ଡ। ତାପରେ ମୁଇଁ ପାନି ନାଇଁ ଦେବାର୍ ତାଲି ଏଥିରେ, ପାନି ପଛେ ଡାଲମି। ସବୁକେ ଆଘ ଦେଇ ଦେସି, ତାପରେ ପାନି ଡାଲମି। ତ ନୁନ୍ ପଛେ ଦେମି, କାଁ କରି ବଏଲେ କିନି, ଇ ଜଲଜିରାରେ ବି ନୁନ୍ ଥିସି, ବିଟ୍ ନୁନ୍ ବି ଇଥି ମିଶା ହେବା। ତ ପଛେ ନୁନ୍‌କେ ଦେମି, ସବୁକେ ଦେଖିକି ନୁନ୍ ଦେମି। ତାପରେ ଏଥିରେ ମୁଇଁ ଦେଖୁନ୍ ଜଲଜିରା ଗୁଟେ ପକେଟ୍ ଦେଇ ଦଉଛେଁ। ମୋର୍ ପାଖେ ଯାଣା ଯାଣା ଥିଲା ତାଣା ଦଉଛେଁ, ନାହେଲେ ଏଥିରେ ଧନିଆ ପତର୍, ପୁଦିନା ପତର୍ ବି ଦିଆହେସି, ବାକି ନାଇଁ ଥାଇ। ତ ଏଇଟା ମୁଇଁ ବିଟ୍ ନୁନ୍ ଦେଇ ଦଉଛେଁ। ତାପରେ ପଛେ ଦେମି ନୁନ୍‌କେ। ତ ମୋର୍ ପାଖେ ପୁଦିନା ପତର୍ ନାଇଁ ଥାଇ, ଥିଲା ବାରିଆଡ଼େ ଗଛଟେ ଯେ ପାନିରେ ମରିଗଲା ସେଟା। ଆଉ ଧନିଆ ପତର୍ ବି ନାଇଁ ଥାଇ, ଯେତେ ଥିଲା ସେତେ ହିଁ ଦଉଛେଁ ମୁଇଁ। ତ ପାନି ଦେଖୁନ୍, ଯେତେ ଡାଲବାର୍ କଥା ଡାଲିଦେନି। ବେଶୀ ଖଟା ଲାଗଲେ ବି କିନି ଭଲ୍ ନାଇଁ ଲାଗେ। ତାପରେ ପଛେ ଦେମି ନୁନ୍। ନୁନ୍ କେତେ ଲାଗିଛେ କାଣା ଟିକେ ଛୁଆକୁ ଟିକେ ଚଟେଇ କରମି ଟିକେ, ଆଉ ତାପରେ ନୁନ୍ ଯେତେ ବୋଲବେ ସେତେ ଦେଇଦେମି। ତ ଦେଖୁନ୍, ମୋର୍ ଖଟା ପାନି ଆଉ ଟିକେ ପାନି ବୋଇଲେ ବୋଇଲେ ଆଉ ଟିକେ ପାନି ଆଉ ବିଟ୍ ନୁନ୍ ଟିକେ ଦେଇ ଦଉଛେଁ, ଭଲ୍ କରି ମିକ୍ସ କରିଦଉଛେଁ। ଖଟା ପାନି ବି ମୋର୍ ରେଡ଼ି ହେଇଗଲା। କଲର୍ ଖାଲି କଲା ନାଇଁ ବନୁ, ବାକି ମସ୍ତ ଟେଷ୍ଟ ଲାଗୁଥିଲା। ଦେଖୁନ୍, ମୋର୍ ଆଲୁ ଚଟକା ଆଉ ଖଟା ପାନିକେ ମୁଇଁ ରେଡ଼ି କରି ରଖିଦେଇଛେଁ। ଆଉ ସମସ୍ତଙ୍କୁ କିନି ଇଟା ଦେଇଦେମି, ଆଉ ପଛେ ଆମେ ମା ପୁଅ ଖାଉଛୁଁ। ଦୁଇ ମା ପୁଅ ମିଶିକିରି, ଛୋଟୁ ଯାଇଥିଲା କାହିଁ ଗୁଟେ ବୋଇଲେ, ଦୁଇ ମା ପୁଅ ମିଶିକିରି ପଛେ ଖାଏମା ବୋଇଲୁ, ପଛେ ଆମେ ମା ପୁଅ ଖାଇଦଉଛୁଁ। ଇ ଜାଗାରେ ଭିଡ଼ିଓଟା କିନି ମୁଇଁ ଭଏସ୍ ଓଭର୍ ଦେଇ ଦେଇଛେଁ। ଡାଇରେକ୍ଟ ଯଦି ଦେଇଥିଲେ କିନି ବଢ଼ିଆ ଲାଗିଥିତା। ଖାଇବାଟା ଟିକେ ଡାଇରେକ୍ଟ ଦେଲେ ସାଉଣ୍ଡ ଟିକେ ଭଲ୍ ହେସି କିନି, ବାକି କାଁ କରବେ, ମୋବାଇଲ୍ ବାଜୁଥିଲା, ଟିଭି ବାଜୁଥିଲା, ସନ୍ଧ୍ୟା ଟାଇମ୍ ସମସ୍ତେ ଘରେ ଥିବେ। ଫେର୍ ବର୍ଷା ଟିକେ ଟିକେ ହଉଛେ କିନି ବୋଇଲେ, ହେଥିର୍ ଲାଗି ମୁଇଁ ବାଧ୍ୟ ହେଇକି ସାଉଣ୍ଡଟା କମେଇ ଦେଇଛେଁ। କେଚେର୍ କାଚେର୍ ସଭେ ଥିଲେ, ଟିଭି, ମୋବାଇଲ୍, ତ ହେଥିର୍ ଲାଗି, ନାହେଲେ ଚ୍ୟାଲେଞ୍ଜ କର୍ମା ବୋଲିକିରି ଭାବିଥିଲୁ ଦୁଇ ମା ପୁଅ, ଗୁପଚୁପ୍ ଚ୍ୟାଲେଞ୍ଜ, ବାକି ନାଇଁ ହେଇପାରଲା। ସମସ୍ତେ ଅଛନ୍, ଟିଭି ବି ଚଲୁଛେ, ମୋବାଇଲ୍ ବି ଚଲୁଛେ, ଆର୍ କାଣା ବୋଇଲୁ, ଆର୍ ହେଥିର୍ଲାଗି ସାଉଣ୍ଡକେ ମୁଇଁ ବାଧ୍ୟ କରି ଦେଇଦେଇଛେଁ। ତ ଇଟା ଥିଲା ମୋର୍ ଗୁପଚୁପ୍ର ଖଟା ପାଣି ଆରୁ ଆଲୁ। ଆଉ ଗୁପଚୁପ୍ର ରେସିପି ତ ଆଗରୁ ଦେଇଛେଁ ଦିନେ, ବାକି ଆଜିକା କାଣା ହେଇଛେ କି ମୁଇଁ ରେଡ଼ିମେଡ଼୍ ଗୁପଚୁପ୍ ନେଇଛେଁ, ଯେନ୍ ବଜାରରୁ ନାଇଁ ମିଲସି କେଁ। ବର୍ଷା ହଉଥିଲା କିନି ବୋଇଲେ ବେଲବାର୍ ଛାନବାର୍ ଲାଗି ଟିକେ କେତେବେଲେ ହେବା ନାଇଁ ହେବା ବୋଲି, ଆର୍ ସେଟା ଆନିଥିଲେ ଛୁଆମାନେ ଦିନେ ବୋଇଲେ ମୁଇଁ ସେଟା ହିଁ ଛାନି ଦେଇଥିନି ଆଜିକା। ଆଉ ଇଟା ଥିଲା ମୋର୍ ଭିଡ଼ିଓ, ଆଜିର ଭିଡ଼ିଓ। ତ ଭିଡ଼ିଓ ଲାଷ୍ଟ ତକ୍ ଦେଖିବେ ଫ୍ରେଣ୍ଡମାନେ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ଆର୍ ହେନ୍ତା ମୋର୍ ସାଙ୍ଗେ ଯୁଡ଼ି ହେଇକରି ଥାଉନ୍, ମୋର୍ ଭିଡ଼ିଓ ଦେଖୁଥାଉନ୍, ମତେ ସାଙ୍ଗ ବନେଇଥାଉନ୍, ମୋର୍ ସାଙ୍ଗ ବନେଇକରି ସମସ୍ତେ ରହିଥାଉନ୍। ତ ଭିଡ଼ିଓ ଆଉ ଇଟା ଖାନା ଉନା କରି ସାରଲା ପରେ କିନି ମୁଇଁ ରନ୍ଧା ବଢ଼ା ଫିର୍ ପଲେଇ ଗଲି ରନ୍ଧା ବଢ଼ା କରବାର୍ ଲାଗି। ଇଟା ବର୍ଷା ଲାଗି ତ ଆଜ୍ ପୁରା କଣ୍ଟିନ୍ୟୁ 7-8 ଦିନ୍ ହେଲାନ ଯେନ୍ ବର୍ଷା ଯେନ୍ ଲାଗି ରହିଛେ, କିଏ କାର୍ ଘରକେ ଯିବାତି ନାଇଁ, ଖାଲି ଖାଅ ଶୁଅ ଘରେ, ଆରୁ ବାହାରି ବି ହେବାର୍ ନାଇଁ। କେତେ ଭିଜବ, କପଡ଼ା ଲତା ଭିଜଲେ କିନି ଶୁଖବାର୍ ବି ନାଇଁ। ତ ହେଥିର୍ଲାଗି ଆଉ କିଏ କାହାର୍ ଘରକେ ଯୁଆ ଯୁଇ ନାଇଁ, ଖାଲି ଘରେ ଘରେ ନ ସମସ୍ତେ ଅଛୁଁ। ଆଉ ବର୍ଷା ଯଦି ହଉଥିବା ବୋଇଲେ ବିଭିନ୍ନ ଜିନିଷ ଖାଇବାର୍ ଲାଗି ମନ୍ ଲାଗୁଥିବା। ଘରେ ଥିବ, କିଛି ନାଇଁ, ଯେନ୍ଟା ହଉ ଗୁଟେ ଖାଇବାର୍ ଲାଗି ମନ୍ ଲାଗୁଥିବା। ଗରମ ପକଡ଼ି ହଉ କି ଗରମ ଗୁପଚୁପ୍ ହଉ, ମୁଢ଼ି ଭଜା ହଉ କି ଆଉ କାଣା ବି ହଉ, ମୁଢ଼ି ମୁଗଫଲି ବି ହଉ, ଯାଣା ବି ଗୁଟେ ଖାଇବାର୍ ଲାଗି ପୁରା ମନ୍ ଲାଗୁଥିସି ନ। ବାକି ଲୋକକୁ ଦେଇଥିନି, ବାକି ବାବୁକୁ 20ଟା, ମୁଇଁ 20ଟା ରଖିଥିନି। ବାକି ମୁଇଁ 20ଟା ଖାଇ ହିଁ ନାଇଁ ପାରଲି। କାଁ କରି ବୋଇଲେ କିନି ମତେ ଟିକେ ଏସିଡ଼୍ ହେଇଯାଏସି, ଖଟା ପାନି ଟିକେ ମୋର୍ ଦେହେ ନାଇଁ ଯାଏ। ବାହାରେ ଯଦି ଗୁପଚୁପ୍ ଖାଇମି ବୋଇଲେ କିନି ସଉକିରେ ଖାଲି ଯଦି ଥିମୁ ସମସ୍ତେ 10 ଟଙ୍କାର ନ ଖାଏମି ସେ, ଆଉ ସୁଖା ବାଲା ବନେଇ କରମି। ଖଟା ପାନି ଟିକେ ଏସିଡ଼୍ ବେଶୀ ହେଇଯାଏସି ମତେ କେନ୍ତା ଯେ ଟିକେ ଯଦି ଖଟା ଖାଏବ ବୋଇଲେ କିନି ଏସିଡ଼୍ ହେଇଯାଏସି। ଏଇଟା ଖାଇ ସାରଲା ପରେ ଯେନ୍ ଭିଡ଼ିଓ ମୁଇଁ ଏଡ଼ିଟିଂ କରୁଛେଁ କିନି, ଦେଖୁନ୍ ମତେ ପୁରା ଖଟା ଲାଗି ଇଆଡ଼େ ସିଆଡ଼େ ଲାଗିଗଲା। 10-12ଟା ଖାଇଛେଁ ବୋଲୁନ୍ ତ, ତାରଟା ସବୁ ସରିଗଲା, ବାକି ମୋରଟା ଥିଲା, ମୁଇଁ ଖାଇ ନାଇଁ ପାରଲି। ମୋରଟା ବାବୁକେ ଦେଇଦେଲି, ଖାଇଦେଲା। ଆଉ ଆମର୍ ଗୁଡଲୁ କିନି ଇ ଜାଗାରେ ଆଲୁ ନାଇଁ ଖାଏ ଗୁପଚୁପ୍ର, ଖାଲି କାଣା ଖାଏବା ବୋଇଲେ ତାର୍ ଗୁପଚୁପ୍ ଖାଲି ଖାଏବା, ବାହାରେ ଖାଇଲେ ବି ଘରେ ଖାଇଲେ ବି ଖଟା ଆଲୁ କିଛି ବି ନାଇଁ ଖାଏ। ତ ଏତ୍କି ନ ଥିଲା ଭିଡ଼ିଓ। ମୁଇଁ ଜାଗାରେ ପଲେଇଛେଁ, ଯେତିକି ଖାଇବାର୍ କଥା ଖାଇକିରି ମୋର୍ ଥାଲିରେ ଅଛେ ତାଲି। ଆଉ ଫେର୍ ଗୁଟେ ନ୍ୟୁ ବ୍ଲଗ୍ ନେଇକିରି ଆସୁଛେଁ ମୁଇଁ ଆପଣମାନଙ୍କର୍ ପାସ୍କେ। ଆଉ ହେନ୍ତା ସପୋର୍ଟ କରୁଥାନ୍ ସବୁବେଲେ। ତ ଇ ଜାଗାରେ ମୁଇଁ ଭିଡ଼ିଓକେ ଏଣ୍ଡ କରୁଛେଁ, ରହୁଛେଁ। ଫେର୍ ଗୁଟେ ଆଏମି କାଲ୍କେ ନ୍ୟୁ ବ୍ଲଗ୍ ନେଇକିରି। ତ ଚାଲ ଫେର୍ କାଲ୍କେ ଭେଟ୍ ପଡ଼୍ମା ସମସ୍ତେ। ବାଏ ବାଏ।